ହ୍ୟାଲୋ ଫ୍ରେଣ୍ଡ, ଆପଣମାନେ ସମସ୍ତେ ଶୁଇ ସାରିଥିବେନ, ମୁଇଁ ଜାନିଛେ, ହେଲେ ମୁଇଁ ନାଇଁ ଶୁଇବାର। ଆଉ ଟାଇମ୍ କେତେ ହେଇଗଲାନ ସେଟା ବି ଦେଖାମି। ଆଉ ମୁଇଁ ଏବେ କାଣା କରୁଛେଁ କିଚେନ୍ରେ, ତ ମୁଇଁ ଏଟା ବନଉଛେଁ ରୁଟି। ଏତେ ରାତିରେ ବନଉଛେଁ ରୁଟି ଆଉ ଡାଲି ଫ୍ରାଏ। ତ କେତେ ରାତି ହେଇଛି ଦେଖିବେ କାଁ? 2 ବାଜବା ଆଉ 5 ମିନିଟ୍। ଦେଖୁନ୍, 2 ବାଜବା ଆଉ 5 ମିନିଟ୍। ଛୁଆମାନେ ଶୁଇଲେନ। ଆଉ ସବୁଆଡ଼ର ଗେଟ୍ ବନ୍ଦ ଅଛେ। ଆଉ ମୁଇଁ ଏକଟିଆ ଚେତିଛେ। ଆଉ ମୋର୍ ହଜବେଣ୍ଡ ଯାଇଥିଲେ, ତ ଏବେ ସେ ରିଟର୍ନ କରୁଛନ୍। ଦେଖୁନ୍, 2 ବାଜଲାନ ଆଉ ଛୁଆମାନେ ଶୁଇଛନ୍। ଆଉ ମୁଇଁ ବି ନିକା ଶୁଇ ପଡ଼ୁଥିଲି ନ ବେଲେ ଚଳେ। ତ ସେ ଫୋନ୍ କଲେ, ମୁଇଁ ପହଞ୍ଚିଲି ନା, 10 ମିନିଟ୍ ଲାଗ୍ବା ବୋଲୁଥିଲେ। ତ ଏମାନେ ଶୁଇଛନ୍। ଦେଖୁନ୍, ସବୁକେ ସବୁ ଶୁଇ ଦେଲେନ। ତ ଫୋନ୍ କରିଥିଲେ, କହିଲେ କି ମତେ ଏବେ 5-10 ମିନିଟ୍ ଲାଗ୍ବା, 10 ମିନିଟ୍ କେତେ ଲାଗ୍ବା ବୋଲିକିରି କହୁଥିଲେ। ତ ମୁଇଁ ଖାଇଛ କାଁ ବୋଲି କହିଲି, ତ ସେ କହିଲେ କି ନାଇଁ, ଖାଲି ଲସି ଗ୍ଲାସ୍ଟେ ପିଇଥିଲି ବୋଲି କହୁଛନ୍। ତ ଲସି ପିଇଛନ୍ ଆଉ ରାତିରେ ହେନ୍ତା ହେଲେ ଶୁଇବେ କାଁ? ଦିନ ସାରା ତ ବି ହଇରାଣ ହେଇକିରି ଥିବେ, ଫେର୍ ରାତିରେ ଏବେ ଏଟା 11:30 କି 12 ବଜେ ଗୁଟେ ଲସି ଗ୍ଲାସ୍ଟେ ପିଇଥିଲି ବୋଲି କହୁଥିଲେ। ତ ଲସି ପିଇକିରି ହେଲେ ଆସିକିରି ଶୁଇବେ କାଁ ହଇରାଣ ହେଇକିରି? ତ ମୁଇଁ ଦୁଇଟା ରୁଟି ବନେଇଦେଲେ କାଣା କ୍ଷତି ଅଛି, ହେ କି ନାଇଁ? ଦେଖ, 2 ବାଜିଗଲା କରେକ୍ଟ। ତ ମତେ ଆକ୍ଚୁଆଲି କାଣା କି ସେ ଅଙ୍କଲ ଯେନ୍ ଖରାପ ନି ହେଇଯାଇଛନ୍ କାଁ, ତାଙ୍କ କଥା ଭାବଲେ ମତେ ଡର୍ ଲାଗୁଛେ। ଫେର୍ ବି ନିକା ଘରେ କାଁ କରମି, ଏକଟିଆ ଏକଟିଆ ଫେର୍ ବି କାମ କରବାକେ ପଡୁଛେ। ତ ପୁରା ସୁନସାନ ଲାଗୁଛେ, ଲେକିନ୍ ଗେଟ୍ ଦି ଆଡ଼ୁ ଲକ୍ କରିଦେଇଛେ। ନା ଇଆଡ଼େ ବାହାରୁଛେ, ନା ଇଆଡ଼େ ବାହାରୁଛେ, କେନ୍ ଆଡ଼େ ବାହାରବାର୍ ନାଇଁ। ଆଉ ଆମେ ଛୁଆମାନେ ତ ଖାଇଲେ, ଆଉ ଏଟା ରୁଟି ତିନିଟା ଗଣି ଗଣି ସେକି ଦେଇଛେ। ଏଇ ଯେ ରୁଟି ତିନିଟା ସେକି ଦେଇଛେ, ଜଷ୍ଟ ସେକିଲି, ଆଗରୁ ବି ନାଇଁ ସେକି। ମୁଇଁ ତ ଜାଣିନି କି ସେ ଆଇଲେ ଘରେ ଖାଇବେ ବୋଲି। ଆଉ ଗୋଟେ ଡାଲି ଫ୍ରାଏ, ତ ଆଉ ଗୋଟେ ଛୁଆମାନଙ୍କ ଲାଗି ଟିକେ ଅଟା ରଖିଦେଇଛେ, ସକାଲେ ଟିଫିନ୍ ନେଇକି ଯିବେ। ଗ୍ୟାସ୍ ବନ୍ଦ କରିଦେସି, ଫ୍ରିଜରେ ଏଟା ରଖିଦେସି। କାଣା କର୍ମା, ଏତେ କଷ୍ଟରେ ବଞ୍ଚବା ଲାଗି ପଡୁଛେ, ଏତେ ଦୁଃଖ କରବା ଲାଗି, ଦୁଇ ପଇସା କମାବା ଲାଗି ନେକା ଦିନକେ ଦିନ ନେ, ରାତିକେ ରାତି ନେ ଏନ୍ତା ଖଟବାକେ ପଡୁଛେ। ହେନ୍ତା ନାଇଁ କି ସେ ମୋର୍ ହଜବେଣ୍ଡ ଯାଇଛନ୍ ବାହାରକେ ଆଉ ମୁଇଁ ଆରାମସେ ଖାଇ ପିଇକି ଶୁଇମି, ହେନ୍ତା ମୁଇଁ ନାଇଁ ସେ, ମତେ ଭଲ୍ ନାଇଁ ଲାଗେ ହେନ୍ତାଟା, ସତ୍ କଥା କହୁଛେ, ମତେ ଭଲ୍ ନାଇଁ ଲାଗେ। ସେ କାଁ ଲାଗି ଖଟୁଛନ୍? ଆମର୍ ଲାଗି ତ ଖଟୁଛନ୍, ମୋର୍ ଛୁଆମାନଙ୍କର୍ ଲାଗି ତ, ମୋର୍ ଲାଗି ତ। ତ ସେ ବିଚରା ସିଆଡ଼େ ଏକଟିଆ ତୁନ୍ ମୁନ୍ ହେଇକିରି ଗାଡ଼ି ଚଲଉଥିବେ, ଆସୁଥିବେ ସେ, ହଁ, କେନ୍ତା କରି ମୁଇଁ ଜଲ୍ଦି ଘରକେ ପହଞ୍ଚମି କି କାଣା ବୋଲିକିରି। ଲେକିନ୍ ନିଜକେ ଗୋଟେ ବି ଖରାପ ଲାଗ୍ସି କି ନାଇଁ, କି କେନ୍ତା କରି ଭଗବାନ କରୁ ସେ ଭଲ୍ରେ ଜଲ୍ଦି ଘରକେ ପଳେଇ ଆସୁନ୍, ଏଇଟା ଗୋଟେ ମନକେ ଆଏସି। ତ ମତେ ସେ ଯେନ୍ ଆଡ଼େ ଯିବେ ନି କାଁ, ଯଦି ଲଙ୍ଗ୍ ଡ୍ରାଇଭ୍ରେ କେନ୍ ଆଡ଼େ ଯିବେ ନି କାଁ, ମତେ ସତ୍ କଥା କହୁଛେ, ମତେ ବିଲକୁଲ ନିଦ୍ ନାଇଁ ଲାଗେ କି ବିଲକୁଲ ମତେ ଭୋକ୍ ବି ନାଇଁ କରେ। ଲେକିନ୍ ସେ ଘରେ ଥିବେ ବେଲେ ମତେ ଭୋକ୍ କରସି, ସେ ପାଖେ ଥିଲେ ମତେ ନିଦ୍ ଲାଗ୍ସି। ଲେକିନ୍ ସେ ଯଦି ଦୁରିଆ କାହିଁ ଯାଇଥିବେ କିନି, ମତେ ନିଦ୍ ନା ଭୋକ୍ କିଛି ବି ନାଇଁ କରେ। କାଏଁ ଯେ ହେନ୍ତା ହେସି ଯେ ମୁଇଁ ନାଇଁ ଜାନି। 2 ବାଜିଗଲାନ, ଏବେ ଆସ୍ଲେ ସେ ଖାଇବେ, ଗାଧା ଗୁଧି କରବେ କି କାଣା, ଗାଧବେ ଯାହେଲେ। ତ ହେନ୍ତା ଶୁଇଲା ବେଲେ 3 ବାଜିଯିବା। ତାପରେ ଫେର୍ ଛୁଆମାନଙ୍କର୍ ଲାଗି ବୋଲେ ନିକା ମତେ ଫେର୍ 5ଟାରେ ଉଠବାକେ ପଡ଼ବା ରୁଟି ରୁଟା ବନାବାର୍ ଲାଗି। ତ କାଣା କର୍ମା ଆରୁ? ଠିକ୍ ଅଛି ଫ୍ରେଣ୍ଡ, ଇ ଭିଡ଼ିଓଟା ମୁଇଁ କାଲ୍କେ ତ କଣ୍ଟିନ୍ୟୁ କରମି। ଏଟା ରାତି 2ଟାରୁ ଆଜି ଷ୍ଟାର୍ଟିଂ କଲି, ତ କାଲ୍କେ ମୁଇଁ ଭିଡ଼ିଓଟା ଏଣ୍ଡ କରମି, କଣ୍ଟିନ୍ୟୁ କରମି ଭିଡ଼ିଓଟା। ତ ଏବେ ତକ୍ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନ୍ୟୁ ଅଛନ୍, ପ୍ଲିଜ୍ ଜଲ୍ଦି ସେ ଜଲ୍ଦି ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ ଗୁଟେ ବି କରିଦେବେ। ଛୁଆମାନେ ସବୁ ଶୁଇ ଦେଇଛନ୍ ନା, ମତେ ଡର୍ ଲାଗୁଛେ ଟିକେ ଟିକେ, ସତ୍ କଥା କହୁଛେ। ଅଙ୍କଲ୍ ଯେନ୍ ଆଜି ଖରାପ ହେଇଗଲେ, ମତେ ହେଥିଲାଗି ଡର୍ ଲାଗୁଛେ। 2 ବାଜିଛେ ବେଲେ ଭାବୁନ୍ ଟିକେ, ଏଇ ରାତି ଏତ୍କି ଟାଇମ୍ରେ ଟିକେ ଡର୍ ଲାଗ୍ସି। ଲେକିନ୍ ଆମର୍ ସେ ବ୍ରାହ୍ମଣ ଘର ଅଙ୍କଲ୍ ନିକା ବାହାରେ ସେ ପଣସ ଗଛ ମୂଲେ ଖଟ୍ ପକେଇକିରି ମଶାରୀ ଟାଣିକିରି ସେଠି ସେ ଶୁଇଛନ୍, ତ ଟିକେ ଡର୍ ନାଇଁ ଲାଗ୍ବାର୍। ଲେକିନ୍ ହେଲେ କାଣା କର୍ମା, ଫେର୍ ବି ତ ଠିକ୍ ଅଛି। ମୋର୍ ହଜବେଣ୍ଡ ଆସିଲେ ଫେର୍ ଖାଇବା ଖୁଇବେ ଲାଗି ଦେବି। ଠିକ୍ ଅଛି ଫ୍ରେଣ୍ଡ, ଆଉ ବୋର୍ ଲାଗୁଥିଲା ମତେ, ତ ଗୁଟେ ଭିଡ଼ିଓ ମୁଇଁ ଏବେ ଜଷ୍ଟ ଅପଲୋଡ଼ ମାରିଛେଁ, ଏବେ ଜଷ୍ଟ 5 ମିନିଟ୍ ହଉଛେ ଅପଲୋଡ଼ ମାରିଲି। ଏଡ଼ିଟିଂ କଲି, ଏଡ଼ିଟିଂ କରି ସାରିଲି 1 ବଜେ, ତାପରେ ଅପଲୋଡ଼ ବି ମାରିଦେଲି, ଏକ୍ସପୋର୍ଟ କରିକିରି ଅପଲୋଡ଼ ବି ମାରିଦେଲି। ତ ମୋର୍ 1 GB data, ଏବେ 2 ବାଜିଛି, ମୋର୍ 1 GB data ଯେ ବୋଇଲେ ସରି ଯାଇଥିଲା ନ। ମୁଇଁ ଆଜି ଗୁଟେ ଏକ୍ସଟ୍ରା ପ୍ୟାକ୍ ବି ପକେଇଥିଲି, ସେଟା ସରିଗଲା। ତାରପରେ ଫେର୍ ନିକା ଏଟା 2 GB ଯେନ୍ ଅପଲୋଡ଼ କରିଦେଲି ନ ଭିଡ଼ିଓର ଲାଗି, ତ ମୋର୍ 1.5 GB data ସରିଗଲା ନା, ଆଉ 50 MB ବଞ୍ଚିଛେ। ତ ହେଟା ମତେ କାଲକେ ଦିନ ସାରା ନେବାକେ ପଡ଼ବା, ଠିକ୍। ତ କାଣା କର୍ମା ଆରୁ କୁହ? ଚାଲ, ଠିକ୍ ଅଛି ଫ୍ରେଣ୍ଡ, ରହୁଛେ। ହଜବେଣ୍ଡ ଆସିଲେ ଆସନ୍ ଆଉ, ଠିକ୍ ଅଛି। ଏଇଟା ଏମାନେ ଆସିଲେ ଏବେ, ଆଉ ଅଙ୍କଲ ଦେଖ ଏଟା ବାହାରେ ଶୁଇଛନ୍ ଏକଟିଆ, ପୁରା ଏତେ ବଡ଼ ଜାଗାରେ ଏକଟିଆ ଅଙ୍କଲ ଶୁଇଛନ୍। ଆନଲ ତାର ସେବା ଘରକୁ? କେତେ ଟଙ୍କା? ବୁଆ, 300 ଟଙ୍କା ବେଲା। ମୁଁ କାଇଁ ଜାଣିନି ଯେ ଏତ୍କି କହିବା। ମୁଇଁ ତ କହେଲି ଯେତେ 250 ଟଙ୍କା ନେ କି 300, 200 ଟଙ୍କା ନେ ବୋଲି, ବିଲକୁଲ ନାଇଁ ମାନଲା। 20-30 ଟଙ୍କା ହେଲେ କାଟ ବେଲା ବି ନାଇଁ ଏକା ବେଲା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ, ଜୟ ଜଗନ୍ନାଥ। ଆଉ ଦେଖୁନ୍, ଏଟା 6:30 ହେଇଛେ। ଆଉ ମୁଇଁ ଏଟା ଆଙ୍କର୍ ଲାଗି ନେଇକା ଛୁଆମାନକେ ଏଟା ନେଇକିରି ଯିବେ ପରଟା, ତାଙ୍କର୍ ଲାଗି ପରଟା ବନେଇ ଦେଇଛେ। ଆଉ ଏଟା ଫୁଲ୍ ତୁଳିକିରି ଆଣି ପକାଲିନ। ଟିକେ ଟିକେ କଢ଼ କଢ଼ ଅଛି, ତାହେଲେ ନାଇଁ ଫୁଟବାର୍ ତାହେଲେ। ଆଉ ଏଟା ଦେଖୁନ୍, ପୁତୁଲୁ ମୁଣ୍ଡ କୁଣ୍ଡେଇ ଦେ ବୋଲି କହେଲା କିନି, ତ ମୁଣ୍ଡ ଆଜି ନାଇଁ, ସବୁଦିନ କୁଣ୍ଡେଇ ଦେସି। ଏବେ ତାଙ୍କର ସେ ସିଷ୍ଟର କହୁଛନ୍ କି ଦୁଇ ଚୁଟି କରିକିରି ଆଇବ ବୋଲି। ଆଗ ଗୁଟେ ଚୁଟି କରିଦଉଥିଲି, ଏବେ ଦୁଇ ଚୁଟି କରବାର୍ ଲାଗି କହୁଛନ୍ ପୁରା, ତ ଦୁଇ ଚୁଟି ଏଟା କରିଦଉଛେ। ଆଉ ମତେ ବି ତ ଦୁଇ ଚୁଟି ଠିକ୍ ସେ କରି ଆସେ ନାଇଁ, ତ ମୋର୍ ନାକେଦମ୍ ହେଇଯାଉଛି ଏଇଟା କଲା ବେଳେ। ମତେ ଦେଖିକିରି ଜାଣି ପକଉଥିବେ କି ମୋର୍ କେନ୍ତା ନାକେଦମ୍ ହଉଛି ଯେ। ଆଉ ଝାଡ଼ୁ ଝୁଡ଼ା ନାଇଁ କରବାର୍ ତାଲ୍, ଏମାନେ ଯାଇ ଯୁଆ ସାରିଲେ ନାଇଁ ଆମେ ଝାଡ଼ୁ ଝୁଡ଼ା କରମି ଫେର୍। ଆଉ ଏଟା ବାବୁ ବି ନାଇକା ଉଠି ପଲାନ, ଏମାନଙ୍କର ରଡ଼ା ଚିଲ୍ଲାରେ ବାବୁ ବି ଉଠି ପଲାନ। ଏମାନେ ସ୍କୁଲ ଯିବେ ଯେ ନାଇକା କେତେ ରଡ଼ା ଚିଲ୍ଲା କରବାକେ ପଡ଼ସି ସକାଲେ ଯେ କହନାନ। କିଏ ଶୁଇ ପଡୁଥିସି, କିଏ ଉଠେ ବୋଲେ କିଏ ନାଇଁ। ବେଶୀ ତ ସ୍ନେହା ଲାଗି ବେଶୀ ଆମେ ପାଗଳ ହେଇଯାଉଁ, ସେ ଜହ ନାଇଁ ଜଲ୍ଦି ଉଠେ। ତ ତାକେ ରଡ଼ବ ବୋଇଲେ କି ନାଇଁ, ଇଆଡ଼େ ବାବୁ ଉଠିକିରି ଟୁଡୁଙ୍ଗିରି ହଁ, ହଁ, ହଁ କରବା। ସେ ଉଠିକିରି ଆଗ ଆସିକିରି ସେ ବୁଟ୍ ପିନ୍ଧେଇ ଦେ ଫେର୍ ବୋଇଲା ବେଲେ ସେ ବି ଭାବୁଛି କି ମୁଇଁ ଏମାନଙ୍କର ସାଙ୍ଗେ ସ୍କୁଲ ଯିବି ବୋଲଛି। ଆଉ ବିଚରା ରେଡ଼ି ହେଇକିରି ଏଟା ଅଛି। ଆଉ ଏଟା ସ୍ନେହା ଗାଧିଛି ଯେ ସ୍ନେହା ନାଇକା ମୁଣ୍ଡରୁ ଗାଧି ଦେଇଛି। ତ ରାଗ ହେବ କି ନାଇଁ କହ? ମୁଣ୍ଡରୁ ଗାଧି ଦଉଛି, ଫେର୍ ଇଆଡ଼େ ଏଟା ମୁଣ୍ଡ ଦୁଇ ଚୁଟି କର ବୋଲୁଛି। ତ କାଣା କରବ? ବାବୁ ନିଦ ଯେ ଛାଡ଼ବାର୍ ନାଇଁ। ତାହେଲେ ଦେଖ, ଏମାନେ ସ୍କୁଲ ଗଲା ପରେ ତାପରେ ମୁଇଁ ମୋର୍ ବାସନ ଫାସନ କି ଝାଡ଼ୁ ଫାଡ଼ୁ ଜାଣା ହେଲେ କରବି। ରାତିରେ ତ ଗ୍ୟାସ୍ ଫ୍ୟାସ୍ ପୁଛା ପୁଛି ସବୁ କରିଦେଇଥିଲି, ତ ରୁଟି ଫୁଟା ବନେଇ ଦେସି ହେଥିଲାଗି ବୋଲିକିରି। ଆଉ ସ୍ନେହା ତ ମୋନୁ ହାଇଟ୍ ଅଛି କି ନାଇଁ ବୋଲେ ତାକେ ମୁଇଁ କହେସିଁ କି ତୁଇ ତଳେ ପୁରା ବସ୍ ଆଉ ମୁଇଁ ପୁରା ଉପରେ ସିଂହାସନରେ ବସ୍ମି ବୋଲସି। ଆଉ ଏଟା ମୁଇଁ ସିଂହାସନରେ ବସିଛେଁ ଆଉ ସେ ପୁରା ତଳରେ ବସିଛି। ଆଉ ତାକେ ଏଟା ମୁଣ୍ଡ କୁଣ୍ଡଉଛେଁ, ସେ କେନ୍ତା ଶୁଇଛି ଦେଖୁଛ କି ନାଇଁ ଆରାମରେ, ଓହୋ, କହ ନାଇଁ ନ। ଆଉ ଭିଡ଼ିଓଟା ନାଇକା ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ, ଆପଣମାନକେ ନିଶ୍ଚୟ ଭଲ୍ ଲାଗ୍ବା। ଭଲ୍ ଲାଗ୍ବା ବୋଇଲେ ନାଇକା ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରିଦେବେ। ଆଉ ଆପଣମାନେ ଏତେ ସାରା ଦେଖୁଛନ୍ ଭିଡ଼ିଓ, ଲେକିନ୍ ନାଇକା ଲାଇକ୍ କଲାବେଳେ ବହୁତ କମ୍ ଆସୁଛେ, ତ ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରିଦେବେ। ମତେ ଆଉ ଟିକେ ଇଣ୍ଟରେଷ୍ଟିଂ ଲାଗ୍ବା ଭିଡ଼ିଓ ବନାବାର୍ ଲାଗି, ଆଉ ଆପଣମାନକେ ବି ଦେଖବାର୍ ଲାଗି ବି ଭଲ୍ ଲାଗ୍ବା। ତ ଲାଇକ୍ ଗୁଟେ କରିଦେବେ। ବାବୁ, ଏ ବାବୁ। ଟିଫିନ ଭରଲୁ? ଆରେ? ଗାଡ଼ି ଚାବି ଦଉଛି, ନେ, ଗାଡ଼ି ଚାବି। ବାଏ କରିଦେ। ଆଉ ସ୍ନେହା ନାଇଁ ବାହାରିଥିଲା, ତ ଏଟା ସେ ବାହାରିକିରି ଆସ୍ଲା ମୋର୍ ରାଣୀ। ଇଏ ବାହାରିକିରି ଆସିକିନି କାଁ ଏଟା ବାହାରେ ମୁଇଁ ଗହମ ଶୁଖେଇଥିଲି କିନି, ତ ରାତିରେ ହେଇନଥିଲା, ନାଇଁ ରଖି, ତ ସେ ଖଟ୍ ଉପରେ ସେ ଶୁଇଛନ୍। ଆଉ ଏମାନେ ଗାଡ଼ି ଚାବି ଫିକା ଫୁକି ହଉଛନ୍, ଆଉ ସେ କହିଲେ କି ଗାଡ଼ି ଯା ବାହାର କର ବୋଇଲେ, ତ ସବୁଦିନେ ସ୍ନେହା ସକାଳେ ଗାଡ଼ି ବାହାର କରସି। ତ ଏଟା ଗାଡ଼ି ବାହାର କରୁଛି ସେ। ତ ମତେ କହୁଥିଲା କି ମମି ନାହେଲେ ବି ପଳାସିନ, କେତେ ବାପା ନେଇ ଦଉଥିବେ ବୋଲୁଥିଲେ। ଯେ ଛାଡ଼ି ବି ଦେତୁ, ହେନ୍ତା କିଛି ନାଇଁ ସେ, ଲେକିନ୍ ରାସ୍ତା କେତେ ଭିଡ଼ ଭାଡ଼ ରହୁଛେ କି ନାଇଁ, ତ ହେଥିଲାଗି ଟିକେ ଡର୍ ଲାଗୁଛେ। ହେନ୍ତା ବି କାଣା ତାକେ 15 ବରଷ ହେଲେ ହେଲାନ କାଁ, କାଣା ଦେବ ଗୁଟେ 12 ବର୍ଷର ଛୁଆକେ ଗୁଟେ ଗାଡ଼ିଟେ ହେଲେ ରିସ୍କ ବି ଅଛେ କି ନାଇଁ, ତ ହେଥିର୍ ଲାଗି ବୋଲିକିରି ନାଇଁ ଦେବାର୍। ଡର୍ ଲାଗ୍ସି, ଲେକିନ୍ ଚଲେଇ ଜାନ୍ଲା ନ ପୁରା, ହେଲେ ନାଇଁ ଦେବାର୍ ଆମେ ଡରିକିରି। ଆଉ ସେ କହୁଥିସି କି ଆମର୍ ସାଙ୍ଗମାନେ ସ୍କୁଟିରେ ମମି ଯାଉଛନ୍, ମୁଇଁ ବି ଯିମି ବୋଲସି। ଯେ ଗଲେ ଯାଅ ବେଟା, ତ ତୁଇ ନାଇଁ ଯା, ବାପା ଅଛନ୍, ତ ବାପା ନେଇଦେବେ, ତୁଇ ତାଙ୍କର୍ ସାଙ୍ଗରେ କାଣା ତୁଇ ସାଙ୍ଗ ହଉଛୁ, ଯେ ଗଲେ ଯାଉଥାଉ ବୋଲେ ମୁଇଁ କହେସି। ତ ବାବୁ ବି ଏଟା ଯେ ଯାଉଛେ, ତାଙ୍କେ ବାବୁ ନିକା ଛାଡ଼ି ଯାଏ, ଆଉ ସେମାନେ ସେ ଯେତେବେଳେ ସେ ଗାଡ଼ିରୁ ଉତରିକିରି ଯିବେ ନିକା ସ୍କୁଲକେ, ତାପରେ ଇ ମୋର୍ ପିଲା ଏଥର କାନ୍ଦବା ସେ ବସିକିରି, ଆଏବା ଯେ ବି କାନ୍ଦବା। ତାପରେ ହେଟା ନିକା ନେଇ ଯାଉଛନ୍। ତାପରେ ଏମାନେ ଗଲା ପରେ ନିକା ମୁଇଁ ଏବେ ଫେର୍ ଝାଡୁ ଝୁଡା କରମି, ବାସନ ଫାସନ ଧୁଆ ଧୁଇ କରମି, ବେଡସିଟ୍ ଫେଡସିଟ୍ ସରା ଝରା ଝୁରି ସବୁ ନାକି ମୋର୍ ଫେର୍ ନାକି ବିଜି ରହିଯିମି ମୁଇଁ, ଆଉ କହ ନାଇଁନ ପୁରା। ଆଉ ଏଇଟା ମୁଇଁ ଗରା ବାଲ୍ଟି ଯେତେ ସବୁ ପାଣି ନାଇଁ ଥିଲା କି ନାଇଁ, ତ ସବୁ ଧୁଇ ଦେଇଛେଁ, ମାଜି ଦେଇଛେଁ। ତାପରେ ଯେତେବେଳେ ମୁଇଁ ଏଇଟା କରାକୁରି କଲି, ତାପରେ ସେତ୍କି ଭିତରେ ନାଇକେ ମୁଇଁ ଗାଧା ଗୁଧି ଟିକେ କରିଦେଲି। ଆଉ ଦେଖିଲି କି ପାଣି ଆସୁଛି, ତ ଫେର୍ ବୁଆ ବୋଇଲି, ଫେର୍ ଏଟା ବି ପାଣି ଆଣିଲି। ଆଉ ଘର୍ ପୁଛି ପୁଛା ବି ଦେଲି ନ, ଯେ ରୁଟି ରୁଟା ବନେଇଥିଲି କି ନାଇଁ, ମାନେ ପରଟା ଯେନ୍ ନେଇକିରି ଗଲେ, ତ ଏଟା ଫେର୍ ପାଣି ପୁଣା ଆଣିଦେଲି। ପାଣି ପୁଣା ପଡ଼ିଥିଲା କେତେଟେ, ପାଣି ଆଣବ ବୋଇଲେ ନାଇକା ପାଣି ଯେତେଟେ ପଡ଼ସି ଯେ କହ ନାଇନ। ତ ଏଟା ଫେର୍ ନାଇକା ପୁରା ବାରଣ୍ଡାକେ ଫେର୍ ଏଟା ପୁଛଲି ସବୁଆଡ଼େ। ପାଣି ଆଣି ସାରିଲା ପରେ ଏଟା ବାହାରଟାକେ ଫେର୍ ଧୁଇଦେଲି, କାଲକେ ମଙ୍ଗଳବାର ଅଛେ କି ନାଇଁ, ତ ହେଥିର୍ ଲାଗି ବୋଲିକିରି। ହର୍ଲିକ୍ସ ଆଉ ଦହି, ଚିନି, କଦଳୀ, ହୁଡୁମ୍ ଟିକେ, ଚୁଡ଼ା ଟିକେ। ହେଇଗଲା ରେଡ଼ି। ପତି ପରମେଶ୍ୱର ଏବେ ଖାଇବେ ଆଉ ଯିବେ ଆଉ। ଏତେ ଚାଣ୍ଟି ହଉଛନ୍ ଯେ ସେ ଜାଗାରେ କାଣା କହବ। ନିଅ ଖା। ଆଉ ଏଟା ଅଧା କପଡ଼ା ମୁଇଁ ଯେତ୍କି ଥରେ ପକେଇଥିଲି ମେସିନ୍, ଏଟା କାଢ଼ିକିରି ନେକା ଶୁଖେଇ ଶୁଖା ଦେଇଛେଁ, ଫେର୍ ଆଉ ଥରେ ପକେଇଛେଁ। ତ ଚାଲ ଟିକେ ବସେଁ ଆଉ ଆପଣଙ୍କର ସାଙ୍ଗେ ଫେର୍ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ସକାଳ ପୁରା କାଲ ରାତିରୁ ବ୍ୟସ୍ତରେ ଥିଲି ଯେ, ଥିଲି ଯେ, ଥିଲି ଯେ ପୁରା ଏବେ ତକ୍। ଆଉ ଏବେ ମୋର ସବୁ କାମ ଦାମ ଟିକେ ସେଟ୍ ସାଟ୍ ହେଇଗଲା। ତ ଗାଧା ପାଧା ବି ସରିଗଲା, କପଡ଼ା ପତର ଅଧା ତ ଶୁଖେଇଥିଲି, ଆଉ ଅଧା ମେସିନରେ ପଡ଼ିଛି, ନାଇଁ କାଢ଼ବାର୍ ତାଲ୍। ଆଉ ଛୁଆମାନେ ନେକା 10:45ରେ ଛୁଟି ହେସି, ହେଲେ ଦେଖ 11:20 ହେଇଗଲାନ, ଏବେ ତକ୍ ଆଜି ନାଇଁ ଆସବାର୍ ତାଲ୍। ହେଲେ ମୋର୍ ହଜବେଣ୍ଡ ଆଣି ଯାଇଛନ୍, ହେଲେ ଯେନ୍ ସେ ରାମ ମନ୍ଦିର ପାଖରେ ଯେନ୍ ନେକା, ଯେନ୍ ପୋହରି ନାଇଁ ହଉଛେ, ସେ ପୋହରିରେ ଲାଗି ବୋଲିକିରି ରାସ୍ତା ମଝିରେ ସେଟା ପୋହରି ହଉଛେ କିନି, ତ ଛୁଟିଆ ରାସ୍ତାରେ ଏବେ ସେଇ ଜାଗାରେ ଟିକେ କେତେ ରାସ୍ତା ଅଛି, ସେଇ ଭିତରେ ଆସବାକେ ପଡୁଛେ କିନି। ତ ଫୋନ୍ କରିଥିଲି, କାଣା ହେଲା, ତମେ ନାଇଁ ଆଣି ଯାଇକା ବୋଲି କହିଲେ କି ନାଇଁ ଆସିଛେ ଯେ ଇନ ପୁରା ଜାମ୍ ହେଇଯାଇଛି, ବିଲକୁଲ ଯାଇ ହେବାର୍ ନାଇଁ ବୋଲି କହୁଥିଲେ। ତ ଭଲ୍ ହେଲା କି ମୁଇଁ ନାଇଁ ଯାଇ, ଯଦି ମୁଇଁ ଯାଇଥିତି, ବାବୁକେ ଛାଡ଼ିକି ଯାଇଥିତି କି ନେଇକି ଯଦି ଯାଇଥିତି ବୋଲେ ଘଣ୍ଟେ 1.5 ଘଣ୍ଟା ନ ସେ ରାସ୍ତା ଉପରେ ଏକା ଅଛନ୍, ତ ବଡ଼େ ମୁସ୍କିଲ। ତ ଦେଖ ପୁରା 10:45ରୁ ଯେ 11:20 ହେଇଗଲାନ, ଏବେ ତକ୍ ଆଇବାର୍ ନାଇଁ ତା। ଆଉ ଭାତ ଓହ୍ଲେଇ ଦେଲିନ, ଡାଲି ଡୁଲା ନାଇଁ କବାର୍ ତାଲ୍ କର୍ମି, ଆଉ ଲାଉ ବାହାର କରିଛେଁ, ଝୁନଗା ଭେଣ୍ଡି ବାହାର କରିଛେଁ, ଭାଜା ଭୁଜି ଟିକେ କର୍ମି। ଆଇଲେ। ନାଇଁ, ନାଇଁ, ନାଇଁ ଆସବାର୍। ଟିଭି ଚାଲୁଛେ ଆଣ୍ଟି ଘର। ଠିକ୍ ଅଛି ଫ୍ରେଣ୍ଡ, ଭିଡ଼ିଓଟା କଣ୍ଟିନ୍ୟୁ କରବେ, ବିଲକୁଲ ବି ସ୍କିପ୍ ନାଇଁ କରବେ ମଝିରେ। ଚାଲ, କାଲି ରାତିରୁ ବ୍ଲଗ୍ଟା ଆମର ଷ୍ଟାର୍ଟ କରିଛେଁ ଯେ ଏବେ ତକ୍ ବି ନାଇଁ ସରବାର୍ ତାଲ୍। ଜାଣେ ନାଇଁ ମୁଇଁ କେତେବେଳେ ଏଣ୍ଡ ହେବା ଯେ କାଣା ହେବା। ବୋଲେ ନିଜର ମୁନୁଷ୍ ଲାଗି ନିଜେ ଆମେ ମାଇଝିମାନେ କେତେ ଟେନସନ୍ ନଉଛୁଁ ଦେଖୁନ୍। ପୁରା ରାତ ଭର୍ ଶୁଇ ନାଇଁ ପାରବାର୍ ନିଜର ମୁନୁଷର ଲାଗି ବୋଲିକିରି, ନିଜର ଟେନସନ୍ ଲାଗି ବୋଲି। ଆଉ ସେମାନେ ଆମର୍ ଲାଗି ବୋଲି ବି କଷ୍ଟ କରୁଛନ୍। କାଣା କର୍ମା, ସଂସାର ହିଁ ଏନ୍ତା ଅଛେ। ମୁଠେ ଖାଇମି ବୋଲି ନାଇଁ କାଁ କେତେ କଷ୍ଟ କରବାକେ ପଡୁଛେ। ଖାଲି ଜଣେ ତାର୍ ମାନେ ନାଇଁ କି ମୋର୍ ହଜବେଣ୍ଡ କାଲି ବାହାରକେ ଯାଇଥିଲେ, ଆମେ ଘରେ ଶୁଇଥିତେ, ତାଙ୍କର୍ ଲାଗି ମୁଇଁ ବି କଷ୍ଟ କରୁଛେଁ, ତାଙ୍କର୍ ଲାଗି ବୋଲି ମୁଇଁ ବି ରାତ ସାରା ଚେତିକି ରହୁଛେଁ, କେତେବେଳେ ଆସବେ, କେତେବେଳେ ଆସବେ ବୋଲି 60 ଥରକେ ମୋବାଇଲ୍ ଦେଖୁଛେଁ, 60 ଥରକେ ଘଣ୍ଟା ଦେଖୁଛେଁ। କାଣା କର୍ମା ଆରୁ? ଚଲ, ମୁଇଁ ଯାଏସିଁ ତୁନ୍ ଶାଗ୍ ଟିକେ କଟାକୁଟି କରସି। ଗରମ ତ ଏନ୍ତା ଲାଗୁଛେ ଯେ ବୁଆ କାଣା କହେବ, ଝାଳ ବାହାରି ପଡୁଛେ। ସୁର୍ଷ ଶୁଖା ହେଇଛି ଧୋଇକିରି। ନାଇଁ ଆସବା ତାଲ୍ ବାପ ଝିଅ। ଦେଖ ବିଲେଇ, ଇ ବିଲେଇ ନିକା 8-10ଟା ଛୁଆ ଜନମ କରିଛି, ଆଉ ସବୁବେଳେ ଇନ ବସିଛି। ତାକେ ପିଟମି କି ନାଇଁ ପିଟେଁ ଯେ ଟିକେ ମତେ କମେଣ୍ଟରେ ବତାବ ତ। ଆଜି ସକାଳୁ ଦୁଇ ତିନ୍ ବାଡ଼ି ଲଗାଲି ନ, ଫେର୍ ଆସିକିରି ଇନ ଅଛେ। ଆଉ କାଲି ନିକା ଆମର କ୍ଷୀର କାଲି ସବୁ ପିଇଦେଲା। ବୁଝିଲ? ମୋର୍ ମୁଣ୍ଡ ଗରମ ହେଇଗଲା, କାଲି କ୍ଷୀର ପିଇଦେଲା ଆଜି। ଠିକ୍ ଅଛି, ମୁଇଁ ଯାଏସିଁ ଜଲ୍ଦି ଜଲ୍ଦି ଟିକେ। କଟା ବଛା କରିଦେସି। ବାବୁ ଶୁଇଛେ ମହାରାଜ ମୋର୍। ଏଟା ବାବୁ ଲାଗି ନାସ୍ତା ବାହାର କରିଦେଇଛେ, ଇଟଲି, ଆଉ ଏଟା ପୁତଲୁ ସ୍ନେହା ଖାଇବେ। ସେମାନେ ତ ପରଟା ନେଇକରି ଯାଇଥିଲେ, ପରଟା ସବଜି। ଫେର ଏବେ ସ୍କୁଲରୁ ଆସଲେ, ଫେର ଏଟା ଗାଧେଇକରି ଏବେ ଟିକେ ନାସ୍ତା କାଣା କରିଦେବେ, ତାପରେ ବେଳାରେ ଭାତ ଖାଇବେ ଆଉ ଏକାଥରେ। ଆଉ ଏବେ ହେନ୍ତା ବି କେତେ, 12 ବାଜିଛେ। ତ ବାବୁ ଶୁଇଥିଲା, ଏବେ ଉଠଲା, ଏଟା ତାକେ ନାସ୍ତା କରିଦେମି। ଏଟା ସେମାନେ ଦୁଇ ଜଣ ଖାଇଦେବେ ନା ଧନ? ଇଆଡ଼େ ରନ୍ଧା ଆମର ଚାଲିଛେ। ଏ ଶୁଭମ, ଏ ଧନ, କେତେବେଳେ ତୁଇ ଉଠଲୁ କହିଦେ ତ। ହାଏ କହିଦେ। ଏବେ ମୁଇଁ ଉଠଲି କହିଦେ। ମୋର୍ ଦିଦି ମାନେ ଆସଲାକେ ଉଠଲି କହିଦେ। ଝାଳ କେନ୍ତା ବାହାରୁଛେ ଦେଖ ନ ବୁଆ। ବାବୁ ଆମର ଉଠିଥିଲା, ତାର ଦିଦି ମାନଙ୍କର ସାଙ୍ଗେ ସ୍କୁଲ ଗଲା, ତାପରେ ଛାଡିକିରି ଆସଲା, ଫେର ଆସିକିରି କାନ୍ଦଲା ଯେ ଫେର ଶୁଇଲା। ଏବେ ଫେର ଉଠଲା ତାର ଦିଦି ମାନେ ଆସଲା ବେଳେ, ବୋଲେ ତାର ଦିଦି ମାନେ ନାଇଁ ଥିଲେ ବିଚରା ଶୁଇ ଦଉଛି ନା ଧନ, ନା? ନା, ଖୁଏଇ ଦେସି। ଟାଟା କରିଦେ, ବାଏ କରିଦେ, ବାଏ। ହ୍ୟାପି ବାର୍ଥଡେ ତନିଷା ବେଟା, ଗଡ୍ ବ୍ଲେସ୍ you. ଆଉ ତାଙ୍କର୍ ନାଁ ହେଲା ତନିଷା ମେହେର। ତ ଆପଣମାନକେ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ମୋର୍ ଚ୍ୟାନେଲ୍ ତରଫରୁ ସମସ୍ତେ ୱିଶ୍ କରିଦେବେ। ଆଜି ତନିଷାର ବାର୍ଥଡେ। ତ ତାଙ୍କର୍ ମମି ମତେ ଫୋନ୍ କରିଥିଲେ, କହୁଥିଲେ କି ତମର୍ ଚ୍ୟାନେଲ୍ ତରଫରୁ ୱିଶ୍ କରିଦେବ ବୋଲିକିରି। ତ ମତେ ଏଇଟା ଭିଡ଼ିଓ ପଠେଇଥିଲେ ଆଉ ଫଟୋ ପଠେଇଥିଲେ। ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଫ୍ରେଣ୍ଡମାନଙ୍କୁ ସମସ୍ତଙ୍କୁ ଅନୁରୋଧ କରୁଛେଁ କି ତନିଷାକୁ ସମସ୍ତେ ଆଶୀର୍ବାଦ କରୁନ୍, ସମସ୍ତେ ତାଙ୍କୁ ୱିଶ୍ କରିଦଉନ୍, ସେ ବହୁତ ଖୁସି ହେଇଯିବେ। ଭଗବାନ ତାଙ୍କର ସବୁ ଇଚ୍ଛା ପୂରଣ କରୁନ୍, ବାପା ମା ନାଁ ସେ ରଖୁନ୍ ଆଉ ବହୁତ ଆଗକେ ଯାଉନ୍ ଲାଇଫରେ। ତାଙ୍କର ଯାହା ଇଚ୍ଛା ଅଛି ଭଗବାନ ତାହା ପୂରଣ କରୁନ୍। ଭଗବାନ ପାଖରେ ମୁଇଁ ବି ପ୍ରେ କରୁଛେଁ ଆଉ ଆପଣମାନେ ବି ପ୍ରେ କରୁନ୍। ଆଜି ଯେନ୍ତା ଖୁସିରେ ଅଛ ସବୁଦିନ ଲାଗି ବୋଲିକିରି ଏନ୍ତା ତମର ବାପା ମା ସାଙ୍ଗେ ଖୁସିରେ ଥିବ। ଗଡ୍ ବ୍ଲେସ୍ you ବେଟା, ଫିର୍ ସେ ହ୍ୟାପି ବାର୍ଥଡେ ଟୁ you ବେଟା, ଗଡ୍ ବ୍ଲେସ୍ you. ଆଉ ଇଟା ଦେଖୁନ୍, ବିଲେଇ ଘାସ ଖାଇବାଟା ମୁଇଁ କେବେ ବି ଜାଣି ନାଇଥିଲି। ଫାର୍ଷ୍ଟ ଟାଇମ୍ ଆଜି ମୁଇଁ ଦେଖିଲି, ତ ମୋର୍ ମୁଡ୍ ଟିକେ ଖରାପ ହେଇଗଲା। ହେଲେ ବିଲେଇ ଘାସ ଖାଏସି ମୁଇଁ ବୋଲିକିରି ମୁଇଁ ନାଇଁ ଜାଣି। ତ ଏଟା ଭିଡ଼ିଓ ବନେଇଥିଲି ମୋର୍ ହଜବେଣ୍ଡକେ ଦେଖାବାର୍ ଲାଗି। ତ ସେ କହିଲେ କି ହଁ, ସେ ଘାସ ଖାଏ ଆଉ ଡାଇଜେଷ୍ଟ ଲାଗି ତାର୍ ଘାସ ଖାଏ ବୋଲିକିରି କହୁଥିଲେ। ହେଲେ ସତ୍ କଥା କହେମି କାଁ, ମୁଇଁ ଜାଣି ନାଇଥିଲି କି ବିଲେଇ ଘାସ ଖାଏ ବୋଲି। ହେଲେ ମୁଇଁ ସୁଟିଂ କରୁଥିଲି କିନି, ତ ହେଟା ବିଲେଇ ହେଠୁ ଫେର୍ ପଳେଇଲା ମତେ ଦେଖିକି ଲାଜରେ। ତ ଏଟା ମୋର୍ ହଜବେଣ୍ଡ ଯିବାର୍ ଲାଗି ଫେର୍ ଏଟା ବାହାରି ପଲେନା ନା। ଆଉ ଇଟା ଟାଇମ୍ ହେଇଥିଲା 5 ବଜା ଟାଇମ୍ ହେଇଥିଲା ସନ୍ଧ୍ୟାରେ, ଯେନ୍ଟା କି ମୋର୍ ହଜବେଣ୍ଡ ଦୁକାନ ଯାଉଛନ୍ ଏବେ। ତ ଭିଡ଼ିଓଟା କଣ୍ଟିନ୍ୟୁ କଲେ, ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖିଲେ ତ ଆପଣମାନକେ କେନ୍ତା ଲାଗଲା କାଣା, ପ୍ଲିଜ୍ ମତେ କମେଣ୍ଟରେ ବତାବେ ଟିକେ। ଆଉ ଏଟା ଗହମ ମାନେ ମୁଇଁ ଯେନ୍ ଶୁଖେଇଥିଲି ନି କାଁ, ଗହମ ମାନେ ଏଟା ଶୁଖି ଯାଇଥିଲା ନ, ତ ଏଟା ମୁଇଁ କାଣା କରୁଛେଁ କହୁନ୍ ତ, ଟିକେ ବାଛି ବୁଛା ଦଉଛେଁ। ଏଟା ପେସେବାର୍ ଅଛି, ହେଲେ ଆଜି ନାଇଁ ପାରେ ପେସେଇ, କାଲି ଆଡ଼େ ପେସେଇ ନେବା ଲାଗି ନେମି। ଠିକ୍ ଅଛି ଫ୍ରେଣ୍ଡ। ଆଉ ଏଟା ନେଇକେ ମୁଇଁ ରନ୍ଧା ରୁନ୍ଧି ସବୁ ସାରିଦେଲି, ଘରର୍ କାମ୍, ବାସି କାମ୍, ଯେତେ ବାସନ ଫାସନ ସବୁ କାମ୍ ସାରିଦେଲି, ରୁଟି ତରକାରୀ ବି ବନେଇଦେଲି, ରୁଟି ଡାଲି ଫ୍ରାଏ ବନେଇଦେଲି। ତାପରେ ଏଟା ଆମେ 9:30 ବାଜଲାକେ ନେଇକେ ଏଟା ଆସିଥିଲୁ ଆମେ ପାର୍କ। ତ ଏଟା ଆମେ ଟିକେ ୱାକ୍ କରିଦେଇକିରି ନେଇକେ ଏଠୁ ଫେର୍ ଯିମୁ ବାହାରି। ଆଉ ଆଜି ବେଶୀ କିଛି ନାଇଁ କରବାର୍, କାଏଁ ଯେ କି ମୋର୍ ହାତ୍ ଦୁଖ ହଉଛେ ବହୁତ ଜୋରରେ। ତ ହେଟା ଟିକେ କେତେ କଲୁ ଖାଲି ଆଜି ସ୍ନେହା ସାଙ୍ଗେ, ଆଉ ବେଶୀ ନାଇଁ କରି। ଆଉ ଝାଳ ଯେନ୍ତା ବାହାରି ପଡ଼ଲାନି କାଁ, ଏଟା ପଳେଇ ଆସୁଛୁ। ଆଉ ବାବୁ ଇନ ଟିକେ ଖେଳୁଛେ। ଆଉ ବାବୁ ଆସିଲେ ତାର୍ ଇଟା ନ ମେନ୍, ଇଟାରେ ଲାଗି ବୋଲି ସେ ପୁରା ପାଗଳ ହେଇଯାଉଛି। ଏଟା ନିଜେ ନିଜେ ଉଠି ପଡୁଛି, ନିଜେ ନିଜେ ଉତରି ପଡୁଛି, ଆରୁ କହେବା ଲାଗି ନାଇଁ ପଡ଼ବାର୍ ନ ସେ। ଦେଖ କେନ୍ତା ଉଠବା ଏବେ ଟୁଡୁଙ୍ଗ ଟୁଡୁଙ୍ଗ ଯେ ତାକେ ଦେଖ, 2 ବରଷ ହେବାର୍ ନାଇଁ ତାହେଲେ ମୋର୍ ପିଲାକେ। ଆଉ ତାର୍ ଉତ୍ପାତକେ ଦେଖ। ଇଏ ବଡ଼୍ ହେଲେ କାଣା କରବା ଯେ ଟିକେ ଭାବି ପକ। ଏଡ଼ିକି ଟିକେ ଅଛେ, ଆଉ କେନ୍ତା ଟୁଡୁଙ୍ଗ ଟୁଡୁଙ୍ଗ ଉଠୁଛେ ଯେ ଦେଖ ଖାଲି। ମୁଇଁ ତ ଦେଖିକିରି ମୋର୍ ମୁଡ୍ ଖରାପ। ତ ଯାହା ବି ହଉ, ଦିନ ଯାକ ଘରେ ରହୁଛନ୍ ଛୁଆମାନେ, ତ ଟିକେ ଏଇ ଟାଇମ୍ରେ ଆସିଲେ ଟିକେ ଖୁସି ହେବେ ବୋଲିକିରି ମୁଇଁ ବି ଟିକେ ହଁ ଚାଲ ବୋଲସି, ନାଇଁ ତ ବି କି ଦୁରିଆ ହେଲେ ନାଇଁ ଆନତି, ଘର୍ ସାମ୍ନାରେ ବୋଲିକିରି ଆସନ୍। ଆଉ କେତେ ଭିଡ଼ ଅଛନ୍ ପାର୍କରେ ଏବେ। ଆଉ ଇନୁ ମୋର୍ ହଜବେଣ୍ଡ ଆସ୍ଲା ପରେ ନେକା ଇନୁ ଫେର୍ ଆମେ ଯିମୁ ବାହାରି। ତ ବେଶୀ ନାଇଁ ଆଜି ରହି, ଆଜି ବେଶୀ ସେ ବେଶୀ ବୋଇଲେ ଅଧା ଘଣ୍ଟା ବି, ହଁ, ଅଧା ଘଣ୍ଟା ହେଇଥିବା ଯାହେଲେ ଆମେ ଏଠି 20-25 ମିନିଟ୍ ୱାକ୍ କରୁଥିମୁ। ବେଲେ ହେନ୍ତା କା ହେଇଥିବା, ଅଧା ଘଣ୍ଟା କେତେ ହେଇଥିବା, ବେଶୀ ନାଇଁ ହେଇଥିବା। ବାବୁ ତ ଇନୁ ଯାଏଁ ଏକା ନାଇଁ ବୋଲୁଛି। ତ ଆମେ ଏବେ ଜଷ୍ଟ ଦେଖଲୁ କି ମୋର୍ ହଜବେଣ୍ଡର ଗାଡ଼ି ନିକା ଏ ବାଟେ କ୍ରସ୍ କଲା। ତ ଚାଲ ଜଲ୍ଦି ଆମେ ଘର୍ ଯାଉଁ, ଚାବି ଆମର୍ ପାଖରେ ଅଛି ତ, ନାଇଁ ତ ସେମାନେ ଫେର୍ ବାହାରେ ଠିଆ ହେବେ। ଟାଇମ୍ କେତେ ହେଲାନ? 10:20। ଆଉ ଏବେ ଆସ୍ଲ ଯେ, ଇଟା କାଏଁ ଯେ ଆନ୍ଲ ଏବେ? ହାଁ? ଖାଇବା ଲାଗି ତ ଏବେ ରୁଟି ନାଇଁ ଖ। ଆଜି ନୂଆ ରୁଟି। ସ୍ଲାଇଡ୍ ନା ଅଛି, ଫିସଲ ପଟ୍ଟି। ନା ତ ଟିକେ। ଏ ଚାରଟା ଏବେ ଆନଲ ଯେ ଦୁଇଟା ହେଲେ କମ ସେ କମ ଆଣିଥିତ। ଚାରଟା ଆଣିଛ, ଏବେ କିଏ ଖାଇବ କେତେବେଳେ ଆଉ ରୁଟି ଖାଇବ କେତେବେଳେ? ଟାଇମ ହେଇଗଲା ନା 10:20। ତମେ ଗୁଟେ, ମୁଇଁ ଗୁଟେ, ଦିଦି ଗୁଟେ। ଫ୍ରିଜରେ ରଖିଦେଇଥିମି। ହେନ୍ତା କରସି ନା ହେଲେ, କାଲକେ ଟିକେ ତାୱାରେ ସେକିଦେମି। ଘି ଟିକେ ଦେଇକିରି ସେକିଦେମି। ତ ନୂଆ ସରେ କା ହୋମୱାର୍କ? ନାଇଁ, ଆଉ ଏତେ ବାକି ଅଛି ସେଟା। ଗଲା ତୋର କପି ପୋଡ଼ି। ଯା ରେ ପୁଅ, ଖାଇବୁ ଯା। ପାମ୍ପୁଡ଼ି, ପାମ୍ପୁଡ଼ି, ପାମ୍ପୁଡ଼ି। ପାମ୍ପୁଡ଼ି, ପାମ୍ପୁଡ଼ି। ମମି, ପିମ୍ପୁଡ଼ି। କ୍ରିକେଟ, ସରି, ଫୁଟବଲ। ଏ ବାବୁ, ଫୁଟବଲରେ ମୋର ପାପୁଲି ନାଇଁ ଭାଙ୍ଗି ଦିଅ। ନା। ମାର। ଫୁଟବଲ। ତୋର ହୋମୱାର୍କ ନାଇଁ କରିକି ଖାଇଦେଲୁ ଆଗ? ହଁ। ହଁ। ରାତିରେ ରୁଟି ଖାଇବୁ କି ନାଇଁ ଖାଉ? ରୁଟି ତ ନାଇଁ ବନାଏ। ବାପା ଫେର ଚିକେନ ଆଣିଛନ୍। ଏ ମା, କାଣା କରୁଛ ତମେ ମତେ ଏଟା? ଏଟା ଖାଉଛେ ବୋଲି ମତେ ସହି ନାଇଁ ପାରବା ବାପ ପୁଅ। ଏଇ ପିଠା ଗୁଟେ ଖାଉଛେ, ଏନ୍ତା କରୁଛ ତମେ। କାଏଁ? ପିଠା। କାଏଁ ପିଠା? ମୁଢ଼ି ପିଠା। ମୁଢ଼ି ପିଠାଟେ। ଦେଖ ଫେର। ରେ ମୁଇଁ ସରପଞ୍ଚରେ ଉଠିଲେ ତମର ଲାଗି ଗୁଟେ ଫୁଟବଲ ଫିଲ୍ଡ ବନେଇଦେବି, ଖେଳବ। Thank you go, thank you. Thank you. ହଁ, ବୋଲ। କାଲକେ ଗୁଟେ ଆନିଦେବ ଫେର। ମତେ ଦୁଇଟା, ଏମାନକେ ଗୁଟେ ଗୁଟେ ଆନିଦେବ। ଆମର ପେଟ ଟିକେ ବଡ଼ ଅଛି ସମସ୍ତଙ୍କର। ମତେ କାଣା ପାଗଲ ଭାବିଛ, ପାଗଲ? ତୁଇ ଭାତ ଖାଇଲେ ତ ସମସ୍ତଙ୍କଠୁ କମ ଖାଇସୁ। ଫିକି ପୁକା କରି। ଆରୁ ଟେଷ୍ଟି ଯଦି ଆଗ ବେଶୀ ଯାଉଛୁ ବଲ।